ଖାଲି ପୁରା ଦିନ ଯାକି କାଣା 2 ଦିନ ହେଲାନ ମତେ ଜର। ସକାଲୁ ସକାଲୁ ଏତ୍କି ବେଲେ ତକ୍ ମେଡିସିନ୍ ଟେ ଖାଇକରି ଶୁଇଥିଲି, ଓଟାକେ ବୋଇଲେ ଟିକେ ବୁଲା ଚଲା କର, ଭଲ୍ ଲାଗ୍ବା। ଡକ୍ଟର କାମ ହେନ୍ତା ସରିଛେ, ଆହୁରି ବହୁତ୍ ଜିନିଷ୍ ବାକି ଅଛେ, କାହେଲେ କି ହେନ୍ତା ବଡ଼୍ ପ୍ରୋବ୍ଲେମ୍ ଟେ ବାହାରି ଯାଇଛେ। ବସ। ତ ବସି ବାହାରିକରି ଆଇଲି, ବସ୍ ଷ୍ଟପ୍ରେ ଜୁଗିଛୁ, ଟିକେ ବୁଲା କେନ୍ଦ୍ର ଆଡ଼େ କର୍ମା। ଘର ଭିତରେ କେତେ ବସିଥିବ ବୋଇଲେ? ବୋଇଲ? ଲଜ୍? ତ ଆମେ ହେ ଲଜ୍ରେ ଏକା ଅଛୁ, ସାଗର ଲଜ୍ରେ। ଆଉ ହେ ପୁରା ଟପ୍ରେ ଅଛୁ, ତ ବେଲକୋନି ଟିକେ ବାହାରେ ଯେନ୍ ଅଛେ, ହେଟା ଭଲ୍ ଲାଗୁଛେ ଆମକେ। ଇଟା ହଉଛେ ସି ବିଚ୍ ରାସ୍ତା, ଯେନ୍ଟାକେ ଆରକେ ବିଚ୍ କହୁଛନ୍। ତ ବସ୍ ଯେନ୍ତା ଆସ୍ଲା କି ଆମେ ପଲେଇ ଆସ୍ଲୁ ସେ ଆରକେ ବିଚ୍ ନିକେ। ଆଉ ଇନୁ ପାଖଟେ ଆରକେ ବିଚ୍ ଦେଖବାର୍ ଲାଗି ବେଲେ ଇଟା ପାଖରେ ସମୁଦ୍ର ହିଁ ଭଲ୍ ଲାଗ୍ସି। ଭାଇଙ୍କର MRI ହେଇଥିଲା, ଆଉ ଲୁସିଡ଼୍ରେ ଏକା ହେଇଥିଲା ଏକା। ତ ଆଜି ଏକା ଦେମି ବୋଲିଥିଲେ ରିପୋର୍ଟ 11 ବଜେ, ବାକି ନାଇଁ ହେବାର୍ କାଲି, ଯେହେତୁ କାଲି ସନ୍ଧ୍ୟାରେ ହେଇଛେ ନା 5 ବଜେ ଆଡ଼େ, ତ ଟାଇମ୍ ଲାଗ୍ବା ବୋଲଛନ୍ 12 ବଜେ ପରେ ବୋଇଲେ। ତ ହେଟା ଆଜ୍ଞା ଅଛନ୍ କେନ ଲଜ୍ରେ, ରୁମ୍ରେ ଅଛନ୍, ମୁଇଁ ପଲେଇ ଆଇଛେଁ ଯେହେତୁ ପାଖଟା, ଲୁସିଡ଼୍ରେ ଏକା ହେଇଥିଲା। ତ ଯାଉଁ ଯିମା, ଇନୁ ସହଜ ଏକଲା ବସ୍ମି ଯେ କାଣା ହେବା, ରୁମ୍କେ ମୁଇଁ ବି ପଲାସି, ମତେ ବି ଭଲ୍ ନାଇଁ ଲାଗ୍ବା ଟୋଟାଲି ଜର ଲାଗି। ଆଉ ଫେର୍ 12 ବଜେ ଏକା ପଲେଇ ଆସ୍ମି, କାଏଁ ହେଲେ 12 ବଜେ ପରେ କହିଛନ୍। ପୁରା ସାଗର ଲଜ୍ର ପାଖାପାଖି ଅଛେ। ତ ମୁଇଁ ସୋଜ୍ ସୋଜ୍ ଇନୁ କାଁ କରି ବସିଥିମି, ଭାବଲି କି ଚାଲି ଚାଲି ଫେର୍ ପଲେଇ ଆସ୍ମି ପଛେ। ଆଉ ତାଙ୍କୁ ବି କାଁ କରି ଅଥା ବିଥା କର୍ମି ବୋଲିକି ନେଇକେ ରୁମ୍ରେ ଥ କହିଲି। ପୁରା ପାଖଟା। ଯାହା ବି ହଉ, ମାନେ ଲଜ୍ଟା ଏନ୍ତା ଜାଗାରେ ନେଇଛୁଁ ଯେ ଲଜ୍ଟା ଆଉ ଆମର୍ ଯେନ୍ଟା MRI କଲୁଁ କି ହସ୍ପିଟାଲ ହେଲା, ହସ୍ପିଟାଲ ତ ପୁରା ଆମେ ଇଆଡ଼େ ଏକା ସୂର୍ଯ୍ୟ ହସ୍ପିଟାଲଟେ ପୁରା ପାଖଟେ। ଭିଉ କେନ୍ତା ମସ୍ତ ମସ୍ତ ହେଇଛେ ଦେଖୁନ୍ ଖାଲି। ଲହଡ଼ା, ଆମର୍ ୱାଲ୍ଟିୟର ଲହଡ଼ା ଏତ୍କି ଜୋର୍ ମୁଇଁ କେବେ ବି ନାଇଁ ଦେଖିଛେ, ଯେନ୍ ବହୁତ ଥର ଆଇଛେଁ, ଚାର୍ ପାଞ୍ଚ ଥର ଆଇଛେଁ ଆଗରୁ ନାଇଁ, ଏନ୍ତା ଲହଡ଼ା ନାଇଁ ଦେଖିଥି। ପୁରା ସେ ସମୁଦ୍ର, ଆମର୍ ପୁରୀ ସମୁଦ୍ର ଲେଖେନ୍ ଲହଡ଼ା, ବନ୍ଧ ଲେଖେନ୍ ଲାଗୁଥିଲା, କିନ୍ତୁ ଇହାଛିନି ପୁରା ମସ୍ତ ଲାଗୁଛେ। ତାଙ୍କର୍ ଭାଷା ତ ଆମେ ବୁଝି ନାଇଁ ପାରୁନ୍, ଖାଲି ମୁଣ୍ଡ ହଲାବାର୍ ଛଡ଼ା ନାଇଁ କେଁ। କିଛି କିଛିଟା ବୁଝି ହେସି, କିଛି କିଛିଟା ବୁଝି ନାଇଁ ହୁଏ। ଇ ଭିଡିଓ ଯେନ୍ ଦେଖୁଛନ୍, ଇଟା ହଉଛେ ସକାଲ୍ ଟାଇମ୍। ଆଉ ଯେହେତୁ MRI report ନାଇଁ ଆସିଥାଇ, ତ ଆମକୁ ଟେଷ୍ଟ ଫେଷ୍ଟ ଇଆଡ଼ୁ ସିଆଡ଼ୁ ଲାଗି ଅଟକିବାର୍ କେ ପଡୁଥିଲା। ତ ଯେହେତୁ ଡେରି ଥିଲା, ସକାଲୁ ସକାଲୁ ହେଲେ କାଁ କରିଥିତୁ ବେଲେ ମତେ ଫେର୍ ଦେଖୁନ୍ ଯାଉନ୍ ସାର୍ 3 ଦିନ୍ଟେ ଜର ପୁରା। 3 ଦିନ୍ କାଣା ଏନ୍ତା କି ଘରକେ ପହଞ୍ଚି ସାରଲୁନ, ମୋର୍ ଜର ଛାଡ଼ି ଯାଇଛେ, ବାକି ମତେ ସେ ମାନେ ଭଲ୍ ନାଇଁ ଲାଗବାର୍ ଏକା ଟୋଟାଲି। ତ ହସ୍ପିଟାଲ ହସ୍ପିଟାଲ ହେଉଥିବେ ବେଲେ ମନ୍ କେତେ ହେଲେ ଭଲ୍ ଲାଗ୍ସି, କେନୁ ବୁଲମି କିନ୍ଦ୍ରିମି ବାଗି। ବାକି ଲଜ୍ ଭିତରେ ପଡ଼ିଥିଲେ ଭଲ୍ ନାଇଁ ଲାଗେ ବୋଲିକରି ହୋତା ଆଜ୍ଞା। ଯେହେତୁ ଆରକେ ବିଚ୍ ପୁରା ପାଖଟା, ଆଉ ବସ୍ରେ ଆସ୍ବେ ବେଲେ ଗଭର୍ନମେଣ୍ଟ ବସ୍ରେ ନିକେ, ପର୍ ହେଡ୍ 10 ଟଙ୍କା ଲେଖେନ୍ ନିଏ। ତ ତମକୁ ଭଲ୍ ନାଇଁ ଲାଗବାର୍, କେତେ ଚାଲବ କହନ୍? ଆଉ ଫିର୍ ହେଟା ଆମେ ଆରକେ ବିଚ୍ ନିକେ ପଲଉଁ। ତ ଇ ଟାଇମ୍ରେ ନିକେ ହେଦିନ ବହୁତ୍ଟେ ଖରା ହଉଥିଲା, ଗୁଟେ ଦିନ ବର୍ଷିଲା ଖାଲି, ଆଉ ଇ ଦିନ ନିକେ କେତେରେ ଖରା ହଉଥିଲା। ବାକି ଇ ବସ୍ ଷ୍ଟାଣ୍ଡ ଯେନ୍ ଛାଉଣି ହେଇଛେ, ଇନୁ ଏକା ବହୁତ୍ ଭଲ୍ ଲାଗୁଥିଲା। ଆଉ ଇନୁ ବସିଥିଲୁ, ସମୁଦ୍ର କୂଳେ କୂଳେ ଗଲୁନ ଇଟା, ଆଉ ପବନ ଟିକେ ଟିକେ ସମୁଦ୍ରର ଟାଇମ୍ ପିଟୁଥାଏ, ବହୁତ୍ ବଢ଼ିଆ ଲାଗୁଥାଏ। ତ ବସ୍ କେ ୱେଟ୍ କରିଛୁ ହେନ୍ତା ନୁହେଁସେ, ବାକି ଛାଉଣି ହେନୁ, ଛାଇ ହଉଥିଲା ଆଉ ପବନ ପିଟୁଥିଲା ବୋଲିକରି ହେନୁ ଏକା ବସ୍ଲୁ। ଖରାରେ ଆଉ କାହିଁ ବି ଆଉ ନାଇଁ ଯାଇନ, ଜଷ୍ଟ ବସ୍ଲୁ ବସ୍ଲୁ। କିନ୍ତୁ ମତେ ଜର ଲାଗି ଆଗର୍ ଦିନ ରାତି ଟୋଟାଲି ମାନେ ଏନ୍ତା ଲାଗଲା ଯେ କାଣା କହେମି ଆଉ, ମୋର୍ ଗୋଡ଼୍ ହାତ୍ ପୁରା ପଡ଼ି ଯାଉଥିଲା। ତ ମନ୍ ମାନେ କାହାରିର୍ ଭଲ୍ ନାଇଁ, ଏନ୍ତା ଲାଗୁଛେ ଆମର୍ ଘରକେ ପୁରା ବିପତ୍ତି ଗୁଡ଼େଇ ଆଇଛେ ବାଗି। ଇଟା ଆମର୍ ଘଡ଼ିର୍ ସାଙ୍ଗେ ଟିକେ କଥା ହଉଥିନୁ ବେଲେ ମୋର୍ ଦିଅରର୍ ସାଙ୍ଗେ, ସବୁଆଡ଼ୁ ବିପତ୍ତି ମାଡ଼ି ଆଇଛେ ବାଗିର୍ଟା। ମୋର୍ ପୁଅକେ ଛାଡ଼ିକରି ଆଇଛେଁ ଯେ ମୋର୍ ପୁଅକେ ସେନୁ ଜର, ମୋର୍ ପୁଅ ଝିଅ ଯୁଡ଼େ ସେନୁ ଅନୁଗୁଲରେ, ତାଙ୍କୁ ଜର। ଇଆଡ଼େ ଯେ ମୋର୍ ଦେରାଣୀକେ, ସେ ବି ଅପରେସନ୍ ହଉଛେ ଆଜ୍ ବେଲେ ଭୁବନେଶ୍ୱରରେ, ସେ ବି କିମ୍ସରେ ପଡ଼ିଛେ। ତାର୍ ବି ଗାଇନିକ୍ ପ୍ରୋବ୍ଲେମ୍, ତ ସେ ବି ଅପରେସନ୍ ହେଇକରି ପଡ଼ିଛେ। ଇଆଡ଼େ ହୋତାଏଙ୍କୁ ହସ୍ପିଟାଲ, ସେଥି ଫେର୍ ମତେ ଜର। ତ କିଏ ଆଉ ବାକି ରହେଲା ବାଗିର୍ଟା ନ। ଘର କୁଟୁମର୍ ଯାକି ସତେ ଏନ୍ତା କାହାର୍ ନଜର୍ ପଡ଼ିଯାଇଛେ କହବ। ତ ଇ ସବୁ ଟେନସନ୍ ଭିତରେ କେତେକେ ହେଲେ ମନ୍ ଭଲ୍ ଲାଗ୍ବା? ଫେର୍ ବି ହେଟା ଘାଏ ଘାଏ ଆସିକରି ହେନୁ ବସୁଥିଲୁଁ। ଆଉ ଯେନ୍ସି ଜିନିଷ୍ ହେଲେ ବି ଇ ମେମୋରି ମାନେ ଟିକେ ଟିକେ ରହେବା ବୋଲି। ସି ବିଚ୍ ଠାନେ ବସି ବସିକରି ଯେତେବେଲେ ବସ୍ଲୁଁ, ଜରଲେ କିଛି ନାଇଁ ଖାଇବାର୍ ବୋଲି ହୋତା ଆଜ୍ଞା ମତେ ରଡ଼ଲେ। ଆଉ ପଲେଇ ଆସ୍ଲୁ। ସେ ବେଲେ ଦୋସା ଟିକେ ଖାଉଁ। ଆମେ ଦୋସା ପଲେଇ ଆଇଲେ। ସତ୍ କହେମି ବେଲେ ମତେ ନା ତ ଭୋକ କରୁଛେ, ଜର ଲାଗି ପାଟି ଭଲ୍ ବି ନାଇଁ ଲାଗ୍ବାର୍। ସେଥିପାଇଁ ହସ୍ପିଟାଲ କାମ ଏନ୍ତାଟା ମାନେ ଭଲ୍ ଲାଗେନି। ବେଲେ ନାଇଁ, ଚାଲ ପହେଲା ଖାଏମା। ଭଲ୍ ଲାଗୁଛେ? ଏଁ? ଭଲ। ଇଏ ବି ଜାନିଛନ୍ ମୋର୍ ଫେଭରାଇଟ୍ ଦୋସା। ନଡ଼ିଆ ଚଟଣି। ଆମର୍ ଇନୁ ଏନ୍ତା ନଉଛନ୍, ଇଟା ବି 60 ଟଙ୍କା। ବଡ଼୍ ବଡ଼୍ ଦେଇଛେ, ଭଲ୍ ଦେଇଛେ। ଖାଇ ସାରିଲା ପରେ ଆଉ ଇଟା ନିକେ ଯେନ୍ ଆରକେ ବିଚ୍ର ବସ୍ ଷ୍ଟପ୍ର ସାମ୍ନା ସାମ୍ନି ହେଟା ଦୋସା ମିଲୁଛେ, ଏକ ନମ୍ବର ଦୋସା, 60 ଟଙ୍କା। ବାକି ଆମର୍ ହେଟା ପୁରା ପତଲା କି ନି, ଇଟା ମସ୍ତ ନାଇଁ, ଭଲ୍ ନାଇଁ ଲାଗଲା? ଆଉ ଖଟା ବି ନାଇଁ, କିଛି ନାଇଁ, ଏତେ ରାଗ ବି ନାଇଁ, ଇ ଯେନ୍ତା ଖାଏସନ୍ ହେନ୍ତା। ଆଉ ତାର୍ ହେ ସାମ୍ନାରେ ଏକା ଚା ବେଷ୍ଟ ବେଲେ ବେଷ୍ଟ, ବହୁତ ବେଷ୍ଟ ନା? ଏକ ନମ୍ବର। ଏକ ନମ୍ବର ଚା। ମାନେ ରିଏଲି ଚା ଗୋଟେ ପିଲା ଲାଗେ। ହଁ, ଏତ୍କି ଦିନ ପରେ ଚା ଗୋଟେ ଭଲ୍ ଲାଗଲା। ଓ, କଡ଼କ ଚା। ଦୋସା ବି ଖାଇଦେଲୁ ଆଉ ଚା ବି ପିଇଦେଲୁ। ଆଉ ଯାଇକିନା ଫେର୍ ହେନୁ ଟିକେ ପବନ ଖାଏମା। ଆଗର୍ ଦିନ ରାତି ଯେହେତୁ ମୁଇଁ କିଛି ନାଇଁ ଖାଇ, ପୁରା ଜର, ପୁରା କମ୍ପୁଥିଲି, ତ ହୋତାକେ ହେଟା ପାଟି କଲେ, ତ ଆମେ ଫେର୍ ହେନୁ ନିକେ ଦୋସା ଟିକେ ଟିକେ ଖାଇଲୁ, ମେଡ଼ିସିନ୍ ଟିକେ ଟିକେ ଖାଇଦେଲୁ, ଆଉ ଫେର୍ ହେ ବସ୍ ଷ୍ଟପ୍ ଠାନେ ବସି ପଡ଼ଲୁ। ଆଉ ହେ ଛାଉଣି ତ ଲାଗିଛେ ଏକା, ଦେଖୁଛନ୍ ସମୁଦ୍ର ବେଲେ ନିକେ ଆମେ ଆଉ ଟୋଟାଲି ହେ ସମୁଦ୍ର ପାଖ୍କେ ଯାଇ ଏକା ନି। ଏକ୍ ତ ଖରା ଆଉ ଫେର୍ ମୁଡ଼୍ ବୁଲାଲା ଲେଖେନ୍ ଲାଗୁଥାଏ ଜରର୍ ଲାଗି। ବାକି ଦେଖୁନ୍, ହେଟା ଯେନ୍ଟା କି କହୁଥିଲି, 10 ବର୍ଷ ଆଗନୁ ଆସିଥିଲୁ ବାଲ୍ଟିଅର୍ ଯେ ମତେ ନାଇଁ ଲାଗୁଥି ଏତେ ଏତେ ମାନେ ଲହଡ଼ା ଆସୁଥିଲା କହିକିରି, କିନ୍ତୁ ଇଥର ମତେ ସମୁଦ୍ରଟା ବହୁତ ଭଲ୍ ଲାଗଲା, ଯେହେତୁ ବହୁତଟେ ଲହଡ଼ା ଆସୁଥାଏ। ଆଉ ସକାଲେ ନି ବେଲବୁଡ଼ର୍ ଭ୍ୟୁ ବି ବହୁତ ବଢ଼ିଆ ଲାଗ୍ସି। ଦେଖିବେ, ସନ୍ଧ୍ୟା ବେଲେ ଫେର୍ ଆସ୍ମା ଘେ, ବୁଲି ବୁଲାକି ଯିମା। ବହୁତ ବେଲ୍ ପରେ, 10, 10:30 ହେଲା ପରେ ଏଟା ଦୁକାନ ମାନେ ଖୁଲି ଖୁଲି ବସଲେନ। ଦେଖୁନ୍, ଆଇସ୍କ୍ରିମ୍ ଫାଇସ୍କ୍ରିମ୍ କାଣା କାଣା ଅଛେ ବୋଲେ ଟିକେ ଘିନ୍ମା। ଏଟା ମକା ପୁଡ଼ା ଟିକେ ଖାଇବା ମା। ଇଆଡ଼େ ଦେଖୁନ୍ କେନ୍ତା ବଣ୍ଡଉଛନ୍। ପୁରା ନିଟ୍ ଆଣ୍ଡ କ୍ଲିନ୍, ମାନେ ଧୂଳି ପୁରା ସାଉଁଟି ଆନଲେ ହେତ୍କି ଦୂର। ଆମର୍ ଆଡ଼େ ଠକାମି କାମ ସବୁ, କେନୁ ଜରି ଗୁଟେ କାଣାଟେ ପଡ଼ିଥିବା ବେଲେ ଖାଲି ଉଣି ଆନୁଛନ୍। ଏମାନେ ପୁରା ଟୋଟାଲ ଧୂଳି ବାଲିନୁ ପୁରା ଏକଜୁଟ କରିକି ସଫା ସୁତର କରିବେ। କାଁ ହେଲା ଯେ ଏମାନଙ୍କର ଆଡ଼େ ନିଟ୍ ଆଣ୍ଡ କ୍ଲିନ୍ ନାଇଁ ରହେବା? ଆମର୍ ଆଡ଼େ ଖାଲି ଠକାମି କାମ ଚାଲିଛେ, ହେଥିଲାଗି ଏମାନଙ୍କର ଇଆଡ଼େ ସଫା। ଆମେ ନେଇକେ ପଲେଇ ଆସ୍ଲୁ ଆରକେ ବିଚ୍କେ। ଆଉ ଆସ୍ଲା ବେଲେ ଜଣେ ଭାଇ ଭଉଣୀ ଆମର୍ କଳାହାଣ୍ଡି ସାଇଡ଼୍ର, ସେମାନଙ୍କୁ ଭେଟି ପାଇଲୁ। ତ ନିଜର୍ ଏରିଆ ଲୋକକୁ ଟିକେ ଦେଖିଲେ ଭଲ୍ ଲାଗ୍ସି, ହେ କି ନାଇଁ କହୁନ୍? ଆଉ ଇ ଆମର୍ ସେ ଏରିଆର ସବୁ ଲୋକ ନା ଆଏସନ୍ କାଏଁ ଥିଲି, ହେଇ ମେଡିକାଲ କେସ୍ ଲାଗି କେନ୍କେ ଗ୍ୱାଲିୟର। ଆଉ ବାକି ଟାଇମ୍ କାଁ କର୍ମୁ, ପାଖାପାଖି ସି ବିଚ୍କେ। ତ ସେ ଭଉଣୀ ବି ହେନ୍ତା ତାଙ୍କର୍ ପ୍ରୋବ୍ଲେମ୍ ଅଛେ। ତ ଯାହା ବି ହଉ, ନିଜର୍ ଏରିଆ ଲୋକର୍ ସାଙ୍ଗେ ଯାଇକରି ଚା କପେ ପିଇବାଟା ଟିକେ ଅଲଗା। ଯାଉ ପାଖେ ଟିକେ ଚାଲି ବୁଲି କରି ଯିମା ଆଉ ଚା ଟିକେ ପିଇମା। ତ ପାଖେ ଚା ଆଣିଥିଲେ କାଲି। ତ ସକାଲେ ଯେନୁ ଚା ନାଇଁ ପିଇଥିଲୁ କେଁ, ତ ଏକ ନମ୍ବର ଲାଗିଥିଲା। ତ ଏମାନଙ୍କୁ କହେଲି, ଚାଲ ହେନୁ ଫେର୍ ଚା ଟିକେ ଟିକେ ପିଇମା ବୋଲିକିରି। ଆଉ ସକାଲେ ତ ସୁରୁ କରୁ ଇନୁ ଏକ ଆମେ ଦୋସା ଖାଇଲୁ, ଏକ ନମ୍ବର, ରାଗ ବି ବେଶୀ ନାଇଁ ଥାଇ, ଆଉ ଚା ବି ଏକ ନମ୍ବର, the best ଯେନ୍ଟା କି କୁହାଯାଏସି। ତ ଚା ଟିକେ ଟିକେ ପିଇଲୁ ଆଉ ଫିଲହାଲ ଆମେ ବାହାରି ପଡଲୁ ନ ରୋଡ଼ାର ସେ। ହଁ, ଆମେ ହେଥିର୍ ପରେ ଆଜ୍ଞା ଦିନଟେ ରହିଲୁ। ଚାଲ ଦେଖମା, ହେଟା ଦେଖମା। ବେଲବୁଡ଼ିଆ ସମୁଦ୍ରର ଦୃଶ୍ୟ କେନ୍ତା ଦିଶୁଛେ ଦେଖୁନ୍। ଆଜି ଘରକେ ଯାଉଁ ଯିମା ବୋଇଲେ ଯେ ହେତେ ଏକ ଟୋଟାଲି ଇଚ୍ଛା ନାଇଁ। ଖାଲି ହସ୍ପିଟାଲ ଡ୍ୟୁଟିରେ ଘାଣ୍ଟି ହେଲା। ଏ ଦିନଟେ ହେଲେ ରହେମା ବୋଇଲେ ସକାଳେ ଆଇଲୁ ଘାକେ ସମୁଦ୍ରକେ, ଇହାନି ବି ପଳେଇ ଆଇଲୁ। ପଲେଇ ଯିମା। ତ ପଲେଇ ଆସିଲୁ ଆମେ ପୁରା ସମୁଦ୍ରର ପାଖେ। ଆଉ ବେଲବୁଡ଼ିଆ ତ ଆମେ ନାଇଁ ଆଇସି, ସେଦିନ ପୁରା ରାତି ଆସିଥିଲୁ ଆଉ ଉପରେ ଏକା ଥିଲୁ। ତ ଇହାଚିନି ଦେଖବାର୍ କେ ମିଲୁଛେ ବହୁତ ସାରା ଷ୍ଟଲ୍। ଦେଖୁନ୍ ତ, ମନ୍ ଭିତରେ ଯେତେ ଦୁଃଖ ଥିଲେ ବି ନାଇଁ କେଁ, ପୁରା ମାନେ ସମୁଦ୍ର ପାସ୍କେ ଆସିକରି ଏକଦମ୍ ଖୁସ୍ ଲାଗି ଯାଉଛେ। ମୁଇଁ ପରେ ହେଥିର୍ ଲାଗି ଆଜି ଯାଉଁ କହିଲି ଯେ ଇ ଗୁଟେ ଜିନିଷ୍ ଲାଗି ହେତେ ଆଜ୍ଞା ମୁଟେ ନାଇଁ କହିଲେ, ଆଉ ଇନୁ ଏକା ରହିଗଲୁ। ଭିଡ଼ିଓ ନାଇଁ ବନେଇଦେମୁ। ଇ ତାଙ୍କୁ ଫଟୋ ଅପେକ୍ଷା ଭିଡ଼ିଓ ହିଁ ଭଲ୍ ଲାଗ୍ସି। କାଁ ବୋଲସନ୍, ଯେତେବେଲେ ଦେଖିଲେ ଆମେ ଭିଡ଼ିଓରେ ଆଉଥିମା, ଯାଉଥିମା, ଯିବ କେନ୍ତା ବୋଲବି। ସତ୍ କଥା। ମେମୋରି ଗୋଟେ। ମେମୋରି, ଆଉ କିଛି ନାଇଁ, ମେମୋରି, ହଁ ତ। ବହୁତ ଜୋର ଜୋର ଲହଡ଼ା ଆଉଛେ। ବହୁତ ଜୋର ଜୋର ନା। अरे, उसी के सामने देख, अपोजिट में आना इधर, बीच। ସମୁଦ୍ରର୍ ଖଣି ଖଣି ଗଲା ବେଲେ ଯେନ୍ ପବନ୍ ଟିକେ ଟିକେ ଦଉଥାଏ, ସେଥି ମନ୍ ଖୁସ୍ ହେଇଯାଉଥାଏ। ଆଉ ସମୁଦ୍ର ଆଡ଼େ ମୁହଁ କରିଦେଲେ ତ ନାଇଁ କହୁନ୍ ନ, ମନ୍ଟା ପୁରା ପରିଛା ଲାଗିଯାଏସି। ମୁଇଁ ବୋଲିକି ନେଇ, ଯେନ୍ ମାନେ ବି ସମୁଦ୍ର ପାଖ୍କେ ଯାଏସନ୍ ଆଉ ସମୁଦ୍ରକେ ଦେଖସନ୍, ସେନୁ ଉଠବାର୍କେ ମନ୍ ନାଇଁ ଲାଗେ। ଆଉ ମୋର୍ ହଜବେଣ୍ଡର କଥା ଟିକେ ଅଲଗା, ପୁରା ଅଲଗା। ଆମେ ଆଗୁ ବି ଯେତେବେଲେ ପୁରୀ ଯାଉଥିଲୁ, ଗୁଟେ ଦୁଇ ଦିନର୍ ଲାଗି ଯିମୁ ଧରୁନ୍, ସେନୁ ତାହାଙ୍କୁ ଆଉ କାହିଁ ବି ନାଇଁ ନିଅନ୍ କେଭେ ବି। କେଭେ କେନ୍ତା ହେନ୍ତା ବାଇଚାନ୍ସ ଆମେ ଯିମୁ କୋଣାର୍କ ଆଡ଼େ, ଇଆଡ଼େ ସିଆଡ଼େ କରି କରି, ନାଇଁହେଲେ ନିକେଁ ପୁରୀରେ ଏକା ସମୁଦ୍ର ଆଉ ମନ୍ଦିର୍। ବଢ଼ିଆ ସାଙ୍ଗଟେ, ଭାଇଟେ, ହେଁ? ହଁ। ଦେଖ ନା, କେନ୍ତା ଗୋତ୍ର ବି ସମାନ। ଏକଲା ତ ଯାଇଥିଲେ, ଫେର୍ ଇଟା କାହାର କାହାର ସାଙ୍ଗେ ବୁଲୁଛନ୍ ବାଗି ଲାଗୁଥିବା ଆପଣମାନଙ୍କୁ। ଆଉ ହେମାନେ ବି ନେଇକେ କଳାହାଣ୍ଡି ରାମପୁରରୁ ଯାଇଥିଲେ, ସେମାନେ ବି ମେଡିକାଲ କେସ୍‌ରେ। ତ ଏନ୍ତା କଥାବାର୍ତ୍ତା ଚିହ୍ନା ଜନାର୍ ହେଇକରି ଏକା ସାଙ୍ଗେ ହେଟା ଚା ଚୁ ପିଇଲୁ ଆଉ ସମୁଦ୍ର ଖଣିକେ ପଲେଇ ଆସ୍ଲୁ। ଆଉ ସେମାନେ ଦୁଇ ଲୋକ ବସିକରି କଥାବାର୍ତ୍ତା ହଉଥିଲେ, ତ ହେ ବନି ସାଙ୍ଗେ, ରିଙ୍କି ବନି ସାଙ୍ଗେ ଆମେ ଭିଡିଓ ଟିକେ ଟିକେ ବନେଇ ବସ୍ଲୁ। ବସ୍, ଏବେ ପୁରା ବହୁତ ଜୋର ଆଉଛେ ଲହଡ଼ା। ବାକି ଆଉ ଯେତେ ଥର ମୁଇଁ ଆସୁଛେ ନା, ହେତ୍କି ନାଇଁ ଆସୁଛେ। ଏବେ ଏଇଟା ୱାଲ୍ଟେରଟା, ହଁ, ନାଇଁ, ଏବେ ଟିକେ ୱାଲ୍ଟେର ବେଶୀ ଆଉଛେ। ସେ ଦୁଇ ଜଣ ବସିକିରି ଗପସପ କରୁଛନ୍। ହେଦିନ ଏକା ବେଲେ ଯେନ୍ ଦିନର୍ ଭିଡିଓ ଇଟା ଦେଖୁଛନ୍ ନିକେ, ହେଦିନ ଏକା ଆମେ ପଲେଇ ଆସ୍ମୁ କହୁଥିଲୁ, କିନ୍ତୁ 13 ତାରିଖ, 12 ତାରିଖକେ ବେଲେ ହଉଛେ। ଆଉ ମୁଇଁ ଯେହେତୁ ଆଗର୍ ଦିନ ପୁରା ମୋର୍ ଦେହ ଟୋଟାଲି ଭଲ୍ ନାଇଁ ଥାଇ, ତ ହୋତେ ଆଜ୍ଞା ବଏଲେ ଖାଲି ହସ୍ପିଟାଲ, ହସ୍ପିଟାଲ, ଖାଲି ଟେନସନ୍, ଟେନସନ୍। ନାଇଁ, ଆଜି ଦିନଟେ ପୁରା ରେଷ୍ଟ ନେମା ଆଉ ଖାଲି ସମୁଦ୍ର ନୁ ବୁଲମା। ତ ସକାଲେ କେ ହେଇଥିଲୁ, ଯେନ୍ତା କି ଭିଡିଓ ଆପଣମାନଙ୍କୁ ଦେଖାଲି, ଆଉ ଫେର୍ ଇଟା ବେଲ୍ ବୁଡ଼େ। ତ ପୁରା ଗୁଟା ଦିନ ଆଏଜ୍ ଆମେ ସମୁଦ୍ରରେ ହିଁ କାଟିଥିଲୁ ବାକି ଟେନ, ଖାଲି ଦୁଇପହରେ ଟିକେ ଘରକେ ଯାଇଥିଲୁ। ତ ଲାଷ୍ଟ ଦିନ ଥିଲା ଇଟା ଆମର୍ ଲାଗି ୱାଲ୍ଟେର ସମୁଦ୍ର ଦେଖା। ଆଉ ହେଟା ଦେଖୁନ୍, ସେ ବନି ଆସୁଛନ୍, ସେମାନେ ବି ବହୁତ ଭଲ୍। ତାଙ୍କର୍ ବି ଟିକେ ଭେନ୍ ପ୍ରୋବ୍ଲେମ୍ ଲାଗି ହାତ ବହୁତ ପେନ୍ ହଉଥିଲା। ତ ସେମାନେ ବି ହେଟା ହସ୍ପିଟାଲ ନିକେ ଏକା ଆସିଥିଲେ। ଆଉ ଆମେ ବସିକରି ଇଟା ଫଟୋ ଭିଡିଓ ଟିକେ ଟିକେ କରୁଥିଲୁ ଏଥିର୍ଲାଗି। ଆଉ ସେ ତାଙ୍କର୍ ବି ନିକେ ଆମର୍ ଇନଷ୍ଟାରେ ଅଛେ ଆଇଡି, ତ ସେ ହେଟା କହୁଥିଲେ ମତେ, ତ କଥାବାର୍ତ୍ତା ହଉଥିଲୁ। ଆଉ ଦେଖୁନ୍, ସମ୍ପର୍କଟା ହେଟା, ମୁଇଁ ବି ଆପଣମାନଙ୍କୁ, କିଛି ଲୋକଙ୍କୁ ସିନେ ଜାନିଛେଁ, କିଛି ଲୋକଙ୍କୁ ନାଇଁ ବି ଜାନିଥିମି। ଜଷ୍ଟ କମେଣ୍ଟ ମାଧ୍ୟମରେ, ଭିଡିଓ ମାଧ୍ୟମରେ ଆପଣ ମତେ ଯେନ୍ତା ଜାନିଛନ୍, ମୁଇଁ ଆପଣମାନଙ୍କୁ ହେନ୍ତା ଜାନିଛେଁ। କିନ୍ତୁ ସେ ଯେନ୍ ସମ୍ପର୍କଟା ଆମର୍ ଗଢ଼ି ଉଠିଛେ, ମହାପୁରୁ କରୁନ୍ ସବୁଦିନ ଏନ୍ତା ଭାବ୍ ଲାଗି ରହିଥାଉ। ଆଜି ତ ପୁରା ବଡ଼ ବଡ଼ ଲହଡ଼ା ମାନେ ଆସୁଛେ। 5 ବଜେନୁ ଆମେ ଘରୁ ବାହାରି ପଡ଼ିଥିଲୁନ, ଲଜ୍‌ରୁ ତାମାନେ। ବାକି ଦେଖୁନ୍ କେତେ ରାତି ହେଇଗଲାନ। ବାକି ନିକେ ହେନୁ ଆସ୍ବାର୍ ଲାଗି ଘରକେ ଇଚ୍ଛା ହିଁ ନାଇଁ ଲାଗୁଥାଇ। ବସିଥିଲୁନ ଲଜ୍ ଭିତରକେ ଆସିକରି, ହେଲେ କାଣାଟା କର୍ମା ବୋଲିକରି। ଆଉ ତାର୍ ପରେ ନିକେ ଆମେ ହେନୁ ରୁଟି ତରକାରୀ ଧରିକରି ପଲେଇ ଆସ୍ଲୁ ସି ବିଚ୍‌ରୁ। ଆଉ ହେ ପାଖେ ଯେନ୍ ସାମ୍ନାନୁ ସକାଲେ ଖାଇଥିଲୁ ଦୋସା, ରାଗ ଟିକେ କମ୍ ଥିଲା, ତ ଇଏ ଟିକେ ହେତେ ରାଗ, ହେତେ କାଣା, ଇ ତାଙ୍କୁ ତ ଟୋଟାଲି ରାଗ ନାଇଁ ଦେଲେ ବି ଭଲ୍, ସବୁଦିନ ବିନା ରାଗ ଖିଆ। ତ ପ୍ରତୀକ ଯେନ୍ତା କେତେରେ ମିର୍ଚା ଖାଏସି, ଟୋଟାଲି ନାଇଁ ଖାନ୍। ତ ହେନୁ ମତେ ଟିକେ ଭଲ୍ ଲାଗ୍ଲା ବେଲେ ରୁଟି ତରକାରୀ ଯାଇକରି ମୁଇଁ ହେନୁ ଆନି ପକାଲି, ଆଉ ଆମେ ଲଜ୍‌କେ ଗଲୁ। ଆଉ ସେନୁ ସୁସ୍ଥରେ ଖାଏମା କହିକରି, କାଏଁ କି ସକାଲ୍ ବେଲି ଆମେ ହେନୁ ଯେନ୍ ଦୋସା ଗୁଟେ ଗୁଟେ ଖାଇଦେଲୁ, ଆଉ ଆମେ ନାଇଁ ଖାଇନ ଯେନ୍ତା କି ସେନ୍ତା, କାଏଁ ହେଲେ କି ତାଙ୍କୁ ବି ଭଲ୍ ନାଇଁ ଲାଗୁଥାଇ, ଆଉ ମତେ ବି ଜର ଲାଗି ଟୋଟାଲି ଭଲ୍ ନାଇଁ ଲାଗୁଥାଇ। ହେ ଯେନ୍ ଯାଇଥିଲେ ରିଙ୍କି ବନିକେ, ତାଙ୍କୁ ମାନେ ବହୁତ ଭଲ୍ ଲାଗ୍ସି ମକା ପୁଡ଼ା। ତ ସେ ଭାଇ ଯାଇକରି ହେଟା ଆମର୍ ଚାରି ଲୋକର୍ ଲାଗି, ଚାରି ଲୋକର୍ ଲାଗି ନି, ତିନି ଲୋକର୍ ଲାଗି ମକା ଏକା ଆନିଥିଲେ, ସେ ନିଜେ ପଛେ ନାଇଁ ଖାଏଲେ। ତ ଆମେ ନା ବସିକରି ହେଟା ଗରମ ଗରମ ମକା ଟିକେ ଖାଉଥିଲୁ। ଆଉ ମକା ପୁରା ଏକଦମ୍ ଟେଷ୍ଟି ଥିଲା, ପୁରା ଏକଦମ୍ କଷି କଷି ମକା, ହେନ୍ତା ନି କି ଟିକେ ମାନେ ଚାବି ହେବା କି କାଣା। ତ ହେତେବେଲେ ଦେଖୁନ୍ ପୁରା ଅନ୍ଧାର ଅନ୍ଧାର ହେଇଥିଲାନ। ବାକି ଗୁଟେ ପ୍ରୋବ୍ଲେମ୍ ହେସି, ସବୁଆଡ଼େ ଯେହେତୁ ଷ୍ଟ୍ରିଟ୍ ଲାଇଟ୍ ମାନେ ଥିସି ନା, ଲାଇଟିଂ ମାନେ ଇଆଡ଼େ ସିଆଡ଼େ ପଡୁଥିସି, ତ ଯେନ୍ତା କଲେ ହେଲେ ଭିଡିଓ ବନାଲା ବେଲେ ଟିକେ କର୍ ପ୍ରୋବ୍ଲେମ୍ ହେସି। ପୁରା ଭଲ୍ କରି ଯଦି କ୍ୟାମେରା କେଚ୍ କରି ପାରବେ ତ ଭଲ୍, ନାଇହେଲେ ନାଇଁ ଏକା ହୁଏ। ଦେଖୁନ୍ ତ ମୋର୍ ମୁଡ୍ ଉପରେ କେନ୍ତା ଲାଇଟିଂ। ତ ହେଟା ମାନେ କଥାବାର୍ତ୍ତା ହଉଥିଲୁ ଆଉ ଏନ୍ଜୟ କରୁଥିଲୁ ଆମେ ଗରମ ଗରମ ମକା। ତ ଇ ସେ ଯାହା ବି କହୁନ୍ ତ, ୱାଲ୍ଟେର୍‌କେ ଆସିକରି, ହସ୍ପିଟାଲ୍ କେସ୍ ହଉ କି ଯେନ୍ଟା ବି ହଉ, ସୁଖେ ଦୁଖେ ସବୁ ଜିନିଷ୍ ତ ଆପଣମାନଙ୍କୁ ମୁଇଁ ସେୟାର୍ କରସିଁ ଏକା। ଆଉ ଭାବୁଛେଁ ଆପଣମାନେ ବି ମୋର୍ ସାଥ୍ କେଭେ ବି ନାଇଁ ଛାଡ଼ନ୍, ଆଉ ସପୋର୍ଟ ଟିକେ ନିହାତି କରବେ, ଆଉ ନିହାତି ଭାବରେ ଟିକେ ମୋର୍ ଭିଡିଓ ମାନେ ସେୟାର୍ କରିଦେଉଥିବେ, ତାକି ଅଲଗା ଲୋକର୍ ନିକେ ପହଞ୍ଚିବା ଆଉ ଆପଣମାନଙ୍କର ସପୋର୍ଟ ଟିକେ ବଢ଼ି ବଢ଼ି ଯିବା ବୋଲିକରି। ତ ଇଟା ପାଖାପାଖି ଆମେ 8:30, 9 ବଜେ ତକ୍ ବସ୍ଲୁଁ। ଏବେ ପାଖରେ ଆଉ ହେଇଗଲାନ 8, 8:30, ଆମେ ବି ବାହାରି ବସିଲୁ। ପାଣି କେତେ ଦୂର ତକ୍ ଯାଉଛେ ଦେଖୁନ୍, ପାଉଁଶ ତ ଏବେ ପୁରା ବଡ଼ ବଡ଼ ଲହଡ଼ା ଅଛି। ଯାଅ ବାହାରି ବସ। ବାକି ସଂଯୋଗ ବଶତଃ ଆମେ ଟିକେ ଲଜ୍‌ରେ ବି ଅଛୁ, ପାଖାପାଖି ଅଛୁ। ସେମାନେ 2 ନମ୍ବର ଫ୍ଲୋରରେ ଅଛନ୍, ଆମେ ଥାର୍ଡ ଫ୍ଲୋରରେ। ତାଙ୍କୁ ସିଆଡ଼େ ବସେଇଦେଲି, ଆଉ ମୁଇଁ ପଲେଇ ଆସ୍ଲି ଇଆଡ଼େ ରୁଟି ତରକାରୀ ନେବାର୍ ଲାଗି। ତ ଦେଖିଲି ଇନୁ ଟିକେ ରାଗ କମ୍ ହଉଛେ, ତ ଭାବିଲି କି ଇନୁ ମିକ୍ସ ଭେଜ୍ଟେ ଆଉ ରୁଟି ଟିକେ ନେଇଯିମା। ସବୁଆଡ଼େ ରୁଟି ତ 12 ଟଙ୍କା, ଇନୁ ବାକି 10 ଟଙ୍କା ଲେଖେ। ତ ଯାହା ବି ହଉ, ଇନୁ ରୁଟି ଟିକେ ନେଇଯିମା, ମିକ୍ସ ଭେଜ୍ ଟିକେ ନେମା। ଆମର୍ ଆଡ଼େ କଲେ ରୁଟି ପୁରା ବେଲି ବେଲିକେ ଦେସନ୍, ବାକି ନେଇକେ ଇଟା ଦେଖୁନ୍, ସେ ଯେନ୍ ଦେଖୁଛନ୍ ଥୁଆ ହେଇଛେ, ରୁଟି ବେଲାଟା, ଏନ୍ତି କରି ପ୍ୟାକେଟ୍ କରିକି ଥୁଆ ହେଇଥିଲା, ଯେନ୍ଟା କି ଭାଇ ପୁରା ପ୍ୟାକେଟ୍ରୁ କାଢ଼ଲେ ଆଉ ସାଙ୍ଗେ ସାଙ୍ଗେ ସେକି ଦେଲାକେ ଯେନ୍ତାକେ ସେନ୍ତା।